ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ବଢ଼ିଆ ଥିବେ, ବହୁତ ଖୁସ୍ ଥିବେ। ଆଉ ଆଜିର ଅପଡ଼େଟ୍ସ ଆପଣମାନେ ତ ଥମ୍ବନେଲ୍ ଦେଖିକିରି ଜାନି ସାରିଥିବେନ ଅଲରେଡ଼ି। ଆଗରୁ ଯେନ୍ ଅପଡ଼େଟ୍ ବି ଥିଲା, ମାନେ 1000 ସବସ୍କ୍ରାଇବର୍ ଆଉ 4000 ଘଣ୍ଟା ୱାଚ୍ ଟାଇମ୍ର ତାମାନେ ମନିଟାଇଜେସନ୍ ହଉଥିଲା। ତ ଏବେ କାଣା ହେଇଛେ, ରୁଲ୍ସଟା ଚେଞ୍ଜ କରିଦେଇଛେ। 500 ସବସ୍କ୍ରାଇବର୍ ଆଉ 3000 ଘଣ୍ଟା ୱାଚ୍ ଟାଇମ୍ କରିଦେଲେ ଆପଣମାନଙ୍କର ହାଫ୍ ମନିଟାଇଜ୍ ହେଇଯାଉଛି। ତ ହେଥିର ଲାଗି ଆପଣମାନଙ୍କୁ ଇହାଦେ ବହୁତ କଂଗ୍ରେଟ୍ସ। ଆଉ ଆପଣମାନେ ଇହାଦେ ୟୁଟ୍ୟୁବରେ କାମ କରବେ ବୋଇଲେ ବହୁତ ଜଲ୍ଦି ସକ୍ସେସ୍ ହଉଛି। ଆଉ ବହୁତ ବଢ଼ିଆ ତାମାନେ ଫ୍ୟୁଚର୍ରେ ଆଉ କିଛି ନୂଆ ନୂଆ ମାନେ ଅପଡ଼େଟ୍ ମାନେ ୟୁଟ୍ୟୁବ୍ ଆନିକରି ଆସ୍ବା। ତ ହେଥିର୍ ଲାଗି ଆପଣମାନେ ୟୁଟ୍ୟୁବରେ କାମ କରୁନ୍ ଆଉ ଯେନ୍ କଣ୍ଟେଣ୍ଟ ବି ହଉନ୍, ଆପଣମାନେ ତ ଇଚ୍ଛା କଲେ ବହୁତ ତାମାନେ କଣ୍ଟେଣ୍ଟ ଅଛେ। ମୁଇଁ ତ ବହୁତ ସାରା ଦେଖିଛେଁ, ମାନେ ପ୍ରାଙ୍କ ହଉ କି ଯେନ୍ ବାବଦରେ ହଉ, ଆପଣମାନେ ୟୁଟ୍ୟୁବ୍ ଖୋଲୁନ୍ କି ମଜାକ ମସ୍ତିରେ। ଆଜି ବ୍ଲଗ୍ ବି ବହୁତ ଚଲୁଛେ, ଡେଲି ବ୍ଲଗ୍ ଖୋଲୁନ୍। ତ ଆପଣମାନେ ଏନ୍ତା କରିକିରି ପଇସା କମଉନ୍। 500 ସବସ୍କ୍ରାଇବର୍ କିଛି ବଡ଼୍ କଥା ନାଇଁ ସେ ଭାଇ, ବହୁତ ଜଲ୍ଦି ହେଇଯାଉଛେ। ଆଉ ୱାଚ୍ ଟାଇମ୍ ବି ଦେଖୁନ୍, ବହୁତ ବଢ଼ିଆ ୱାଚ୍ ଟାଇମ୍ ରଖିଛେ। ଆମେ ୱାଚ୍ ଟାଇମ୍ ଉପରେ ଧ୍ୟାନ ଦେମା, କାହିଁ ବୋଇଲେ ଦେଖୁନ୍, ଆମେ ଯେନ୍ଟା ଆଗରୁ ଦେଖୁ ଆସୁଥିନା, ବହୁତ ମେହନତ କରବାର୍ ଲାଗି ପଡ଼ୁଥିଲା। ଏବେ କାଣା ହେବା, ମାନେ କିଏ ଆଜି ଗୁଟେ ବି ଜଣେ ବି ଆଜି ସବସ୍କ୍ରାଇବର୍ ଅଛନ୍ କି ଆଜି ଜଣେ ବି ସବସ୍କ୍ରାଇବ୍ କଲେ, ତ ନିହାତି 10-15 ଦିନ ଭିତରେ ତ ଆପଣମାନଙ୍କର 100 ଉପରେ ତ ବାଧ୍ୟ ଡେଗବା। ତ କି ଆପଣମାନଙ୍କର ଗାଁରେ ଆପଣମାନଙ୍କର ସାଙ୍ଗମାନେ ଯଦି ଜଣେ ବି ସେୟାର କଲା ବୋଲେ ସେ ସେତାରନୁ, ସେତାରନୁ, ସେତାରନୁ ଏନ୍ତା ହେଇକିରି 500 ସବସ୍କ୍ରାଇବର୍ ଇଜିଲି ହେଇପାରବା। ଆଉ 3 ଘଣ୍ଟା ୱାଚ୍ ଟାଇମ୍ ପୁରା ଗ୍ୟାରେଣ୍ଟି ମୋଷ୍ଟଲି ହେଇପାରବା। ତାରପରେ ମନିଟାଇଜେସନ୍ ପହେଲା ଫାଷ୍ଟ ମନିଟାଇଜେସନ୍ ହେଇ ସାରିଲା ପରେ କାଣା ବୋଲଛେ କି ହେନ 10 ମିଲିୟନ୍ ଆପଣମାନଙ୍କୁ 90 ଦିନରେ, ଲାଷ୍ଟ 90 ଦିନରେ 10 ମିଲିୟନ୍ ଭ୍ୟୁଜ୍ ଆପଣମାନଙ୍କୁ ଆନବାର୍ ଅଛି। ତ ହେଟା ଯଦି କମ୍ପ୍ଲିଟ୍ କରିପାରବେ ବୋଇଲେ ଆପଣମାନେ ପୁରା ଆପଣମାନଙ୍କରଟା ଫୁଲ୍ ମନିଟାଇଜ୍ ହେଇଯିବା। ଜିନ୍ଦଗି ସାରା ଆପଣମାନେ ୟୁଟ୍ୟୁବ୍ରୁ ହେତ୍କେ ପଇସା କମେଇ ପାରବେ। ତ ଆପଣମାନେ କାମ କରୁନ୍, ବହୁତ ମାତ୍ରାରେ କାମ କରୁନ୍, ଇଣ୍ଟରେଷ୍ଟରେ କାମ କରୁନ୍। ଆଉ ଏନ୍ତା ଅପଡ଼େଟ୍ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଗୁଟେ ଲାଇକ୍ କରୁନ୍, ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍, ଯେନ୍ଟା କି ମୁଇଁ ୟୁଟ୍ୟୁବ୍ର ବାବଦରେ ତାମାନେ ନୂଆ ନୂଆ ଅପଡ଼େଟ୍ ମାନେ ଦେମି ଆପଣମାନଙ୍କୁ, ଆପଣମାନଙ୍କର ଠାନ୍କେ ପହେଲା ଯାଇ ପାରବା। ସେଥିର୍ ଲାଗି ମୋର୍ ବେଲ୍ ଆଇକନ୍କେ ବି ଅନ୍ କରି।